ଇ ଶଶୁରା ହେ ସରଫୁଟା ଦିନେ ତିନି ଚାରିଟା ମାଛ ନେଲା। ଯେନ୍ ଘାଟେ ଦୁଇ ପହର ନାଇଁ ଆସୁଥିଲି, ସେ ଘାଟରେ ତ ନଙ୍ଗଲ ଗାର୍ ଜାଣି ନାଇଁ ହଉଥି। ହେଲେ ସେ ଭିତରେ ମାଏଟ୍ ନାଇଁ ଦେ, ପୁଚୁକ୍ କରି ଚିପି ଦେଲେ କଲା ହେଇଯିବା ପଚକ୍ କରି। ହେଲୋ, ହାଏ, ନମସ୍ତେ, ଭଲେ ହେଇ କରିଥିଅ ସମସ୍ତେ। ତ ଏବେ ଟାଇମ୍ ହେଇଗଲାନ ସକାଲର 6:10। ତ ସିଧା ମୁଇଁ ଉଠଲି ଆର୍ ପଲେଇ ଆସିଛେ ନଈ ଦାଡ଼। ଭାବୁଥିଲି କି ଆଜ୍ ଟିକେ ଅଧିକ ଟାଇମ୍ ତକ୍ ଶୁଇବି ବୋଲି, ହେଲେ କାଏଁ ଯେ କି ଧାନ ବିହିଡ଼ା ମାନେ ତସା ମାନେ ସବ୍ ସରିଗଲା। ତ ଅଧିକ ଟାଇମ୍ ତକ୍ ଟିକେ ଶୁଇବି ବୋଲି ଭାବୁଥିଲି, ହେଲେ ବାବୁ ଉଠେଇ କରି ପାପା ଉଠ, ପାପା ଉଠ ବୋଲି କରି କହଲା। ତ ସେଥିର୍ଲାଗି ଉଠଲି ଆର୍ ସିଧା ମୁଇଁ ପଲେଇ ଆସଲି ନଈ ଦାଡ଼େ। ତ ଭାବୁଥିଲି ଯେ ଆଜି ବଢ଼ି ହେଇଯିବା ବୋଲିକରି, କାଏଁ ଯେ ଉପର ଆଡ଼େ ବି ତ ବର୍ଷା ହେଇଥିବା, ତ ନଦୀ ପାଣି ଏତେ ଭର୍ତ୍ତି କରୁଛେ, ତ ସକାଲ ହଉ ହଉ ବଢ଼ି ହେଇଯିବା ବୋଲି। ତ ସେ ଦେଖୁଛେ ପାଣି କେତେ ଅଛି। ତ କାଲି ସନ୍ଧ୍ୟାରେ ଇ ନେକେ ପାଣି ଡୁଙ୍ଗେଇଥିଲା ଇ ଜାଗା ତକ୍, ହେଲେ ଆଜି ପାଣି କମି ଯାଇକରି ସେ ଜାଗାରେ ଡୁଙ୍ଗେଇଛେ, ବୋଲେ ପାଣି ପୁରା ତ କମି ଯାଇଛେ, 2 ହାତ ବାଗିର ପାନି କମିଛେ। ଲମ୍ବା 2 ହାତ ନାଇଁ କି, ଠିଆ 2 ହାତ। ଇ ଶଶୁରା ହେ ସରଫୁଟା ଦିନେ ତିନି ଚାରିଟା ମାଛ ନେଲା, ଆର୍ ଆଜ୍ ପାନି ନି ତିରି ଯାଉଛି, ଆଜ୍ ମାଛ ନାଇଁ ପାତି ଆସ୍ତା କେଁ। ସେ ଯେଟାକେ ଡାଙ୍ଗ ଗୋଟେ ଧରଲା ଆର୍ ହୁରକୁଚି ହଉଛେ। ଯା ମାଛ ପାତି ଯା। ତ ନଦୀର ପାନି ତ ଭର୍ତ୍ତି ହେଇ ସାରଲା ନେ, ତ ଏବେ ନଦୀରେ ଗାଧି ନାଇଁ ହୁଏ, ନଦୀରେ ଆର୍ ଗାଧି ନାଇଁ ହେବା କେଁ। ତ ଯେନ୍ ଘାଟେ ଦୁଇ ପହର ନାଇଁ ଆସୁଥିଲି, ସେ ଘାଟରେ ତ ଏବେ ଯଦି ପାଣି ତ ଅଧିକ ହେଇଗଲା, ତ ବାହାରିବାର ଲାଗି ସେନେ ଜାଗା ନାଇଁ, ତ ଗୋଡ଼ ହାତ ସବ୍ ସରଲିସି, କାଦୋ ଚିକଲ ବାଗିର ହେଇଯାଇସି। ତ ସେଥିର୍ ଲାଗି ଦେଖୁଛ ଇ ପଛଆଡ଼େ ଇ ଅଡ଼ା, ଇ ସର୍, ତ ଇ ସର୍ରେ ଏବେ ପାଣି ହେଇଗଲା, ତ ଇ ସର୍ରେ ଏକା ଏବେ ପାଣି ଗାଧମା, ଇଠାରୁ ପଲେଇ ଯିବା। ଯେବେ ଇ ସରର୍ ପାଏନ୍ କମିଯିବା, ତେବେ ସେଠାରୁ ନଦୀର ପାଏନ୍ ଗାଧା ଆରମ୍ଭ ହେବା। ସିଧା ପାଏନ୍ ଅଟଲା ବୋଲିକରି ନଦୀର ପାଏନ୍ ଆର୍ ଗାଧା ଆରମ୍ଭ ହେବା ବୋଲି ମାନେ ନାଇଁ ନା, କେବେ କେବେ ସେନେକେ ବି ଯାଇ ହେବା। କାଏଁ ଯେ କି ଘାଟ ସେନେ ଶୁଖଲା ବଏଲେ, ଯଦି ଗିଲା ପଚ୍ ପଚା ଥିବା ବଏଲେ ସେନେ ଆର୍ ଘାଟରେ ବାହାରି ହେବା କେଁ, କାଦୋ ଚିକଲ ତ ଚିଚକୁ ଥିବା ପଚ୍ ପାଚ୍ ଲଚ୍ ଲାଚ୍ କରି। ତ ସିଧା ଏବେ ଡେରି ନାଇଁ କରୁନେ, ସିଧା ଚାଲ କାଠି ପତର କରି କରି ପାଏନ୍ ପୁନା ଗାଧି କରି ସିଧା ଆମେ ଘରକେ ଯିମା। ତ ଚାଲ ଯିମା ଫଟାକ ସେ ଘରକେ ଆସିଗଲୁ। ତ ଏବେ ସିଧା ଚା ପାଏନ୍ ନାସ୍ତା ପାଣି କରି କରି ସିଧା ଯିମା ଆର୍ ଖେତ୍କେ। ତ ଆଜି ଗୋଟେ ଜାଗାକେ ଯିବାର ଲାଗି ପ୍ଲାନ୍ କରିଥିଲି, ହେଲେ ଏକଲା ହେଲା କେ ନାଇଁ ଯାଇନେ, କାଏଁ ଯେ କି ଜଙ୍ଗଲ ଯିମା କରେଲ ଖାଇ ବୋଲି ଭାବିଥିଲି। ତ ସାଙ୍ଗ କିଏ ନାଇଁ ମିଲଲା, ତ ଗୋଟେ ଲୋକ ହେଲା କେ ନାଇଁ ଯାନେ ବୋଲି କହିଲେ, କାଏଁ ଯେ କି ପାଖର ଜଙ୍ଗଲ ବି ନାଇଁ ସେ, ଜଙ୍ଗଲ ଆମର ଗାଁର 13 କିଲୋମିଟର ଦୂରକେ ଯିବାର ପଡ଼ିତା, ତ ହେଥିର୍ ଲାଗି ନାଇଁ ଯାଇନେ। ତ ଆର୍ କେବେ ଦେଖୁଁ, ଆର୍ କେବେ ସାଙ୍ଗ ମିଲଲେ ଯିମା। ତ ଏବେ ନାସ୍ତା ପାଣି ଚା ପାଣି କରି କରି ସିଧା ପଲାମା ଖେତ୍କେ ଉଲ୍ ଚୁଟି। ତ ଗୋଟେ ଜାଗାକେ ମୁଇଁ ଆସଲି ଇଟା, ତ କାଲି ତ ଧାନ ବିହିଡ଼ିଛେଁ, ତ ପାଣି ଯାଉଛେ ବୋଲି କରି ତ ବାନ୍ଧି ଦେବା ଲାଗି ଆସଲି। ତ କାଲି ପାଣି ଏତେ ଥିଲା ଯେ ଆଁଠୁ ବୁଡ଼ଉଥିଲା, ତ ଯାଇସି ପାଣି ପୁଣା ଟିକେ ବାନ୍ଧି ବୁନ୍ଧା ଦେବି ଆର୍ ଆସବି ବୋଇଲି। ତ ଆସିକରି ଦେଖୁଛେଁ ଯେ, ତ ଦେଖ, ତ ତମେ ମାନେ ଇଟା ଦେଖି ପାରୁଥିବ, ପାଣି କାଲିରେ ଇଟା ଆଁଠୁ ବୁଡ଼ା ପାଣି ଥିଲା। ତ ଧାନ ବିହିଡ଼ିଲା ବିଲେ ସେ ନଙ୍ଗଲ ଗାର୍ ଜାଣି ନାଇଁ ହଉଥି। ତ ଆଜି ନାଇନେ ପାଣି ଟିକେ ନାଇନେ। ତ ତାର ମେନ୍ କାରଣ ହେଲା ଇଟା। ଇଟା ଯେଡ଼େ ଭୋଲ ଗୋଟେ କରିଛେ ଯେ ସବୁ ପାଣି ଇନେ ପଲେଇ ଯାଉଛି। ଦେଖ, ଇଟା ଯେଡ଼େ ଭୋଲ କରିଛେ ଯେ ମାନେ ଗୋଟେ ଇନେ ପଶିଯିବା। ତ ଅସଲ ଖାଲ ଲଖେ ଇ ଭୋଲ ରହିଛେ। ତ ଇ ଭୋଲକେ ଯେତେ ଚୁଟଲେ ବି ଖାଲି ଭୋଲ ଏକା କରୁଥିସି। ଇ ଜାଗାରେ କାଣା ଅଛେ, କାଣା ନାଇଁ ଯେ ଭଗବାନ ଜାନେ। ତ ଇଟାକେ ଯେତେ ଚୁଟୁଥିଲେ ବି ଖାଲି ଭୋଲ ଏକା କରୁଥିବା ଆର୍ ପାଣି ଏକା ପଲଉଥିବା। ତ ମୁସ୍କିଲରେ ଇ କ୍ଷେତ୍ର ଧାନ ପାଇଚ୍ ଖେଇ ହେସି। ତ ଆଜ୍ ଗୋଟେ ଅଲଗା ପ୍ରକାର ସେ ଭୋଲକେ ଚୁଟବି ବୋଲଛେ। ଦେଖୁଁ ସେ ପାଏନ୍ ଅଟକି ବାକି କେନ୍ତା ଯେ। ତ କାଲି ଇଟା ତ ଛୋଟିଆ ହିର୍, ତ ଇ ହିରେ କାଲି କେନ୍ତାଟା ହଲ୍ ଚରେଇଛେ, ତ ସେଥିଲାଗି କେନ୍ ବଲଦ ବୁଲା ଦିଟା ମାଡ଼ି ଦେଇଛେ। ତ ସେଥିଲାଗି ଇଟା ଇନେ ବି ସବ୍ ପାଣି ପଲେଇ ଯାଇଛେ, ନାଇଁ ତ ଇଟା ଭୋଲ ନାଇଁ, ସେ ଉପରେ ଟିକେ ଉଛଲି କରି ଯାଉଥିଲା। ତ କେନ୍ତା ପ୍ରକାରରେ ସେ ଭୋଲକେ ଚୁଟମା, ତ ଚାଲ ମାଟ୍ ଆନମା ଆର୍ ସେ ଭୋଲକେ ଚୁଟମୁ। ତ ଦେଖୁଥ କେନ୍ତା କରି ଚୁଟବି ଯେ ସେଟାକେ। ତ ତମେ ମାନେ ଭାବୁଥିବ ଯେ ଭୋଲକେ ଆର୍ କେନ୍ତା କରି ଚୁଟବା, ସେ ଭିତରେ ଏକା ମାଟ୍ ଦେଇ କରି ତ ଏକା ତ ଚୁଟବା ବୋଲି, ହେଲେ ସେ ଭିତରେ ମାଟ୍ ନାଇଁ ଦେ। ତ ଚାଲ ସେଟାକେ କେନ୍ତି କରି ଚୁଟମା ଯେ ଦେଖମା ଆଗକେ। ତ ଫାର୍ ବାନ୍ଧବା ଲାଗି ଆସଲି, ହେଲେ ରଫା ଗୋଟେ ନାଇଁ ଆନଲି, କାଏଁ ଯେ କି ଇଟା ତ ମାଟ୍ କୁଡ଼ା ହେଇଛେ ନା ବୋଲି କରି ରଫା ନାଇଁ ଆନଲି। ତ ମାଟ୍ ତ କୁଡ଼ା ହେଇଛେ, ଚଲବା ରଫା ନାଇଁ ଥିଲେ ବି, ଫିର୍ ବି ରଫା ଗୋଟେ ଆନିଥିଲେ ଏଟାକେ ଜଲ୍ଦି ଜଲ୍ଦି ଉସ୍କି କରି ବାହାରି ଥିତା ମାଟ୍। ହେଲେ ନାଇଁ ତ ଆନଲି, ଚାଲ ହାତେ କୁଡ଼ି କୁଡ଼ି ଏକା ନେବା। ତ ଇ ଜାଗାରେ ମାଟ୍ ଭରଲେ ତ ଭିତରେ କାଁଟା ଅଛେ ଯେ କଙ୍କଡ଼ା ଅଛେ ବୋଇଲେ ବି ଫିର୍ କୁଡ଼ି କରି ବାହାର କରିଦେବା। ତ ଇଟାକେ ବାନ୍ଧବା ଲାଗି ହେଲେ ତ ଚାଲ କେନ୍ତି କରି ବାନ୍ଧବି। ତ ବାନ୍ଧବାଟା ନାଇଁ ଦେଖା ହେନେ ବୋଇଲେ ଦୁଇ ସାଇଡ୍କେ ପାଏନ୍ ଅଛେ, ଧୁକା ଧୁକି କଲା ବେଲେ ମୋବାଇଲ୍ ପଡ଼ିଯିବା। ତ ସେଥିର୍ ଲାଗି ଇଟା ବାନ୍ଧି ସାରଲେ ଏକା ମୁଇଁ ତମକେ କେନ୍ତା କରି ବାନ୍ଧଲି ସେଟା ଦେଖଉଛେ। ତ ଫାଇନାଲି ଭୋଲ ଚୁଟା ସରଲା। ତ ଭୋଲ ଭିତରେ ମାଟି ନେଇ ଭରି ନେ, ତ କେନ୍ତା କରି ଚୁଟିଛେଁ ଯେ ସେଟା ଦେଖ। ତ ଦେଖ, ଇଟା ଅଛେ ହିର୍। ତ ଭୋଲ ଭିତରେ ମାଏଟ୍ ନାଇଁ ଦେଇ କରି, ତ ମାଏଟ୍ କେ ରାଉଣ୍ଡିଂ କରି କରି ଦିଆ ହେଇଛେ। କାଏଁ ଯେ କି ବଏଲେ, ଇ ଭୋଲ ଭିତରେ ଯେତେ ବି ମାଏଟ୍ ଭରବି ବଏଲେ କଙ୍କଡ଼ା ହିସେ କି କାଁଟା ସେ ଆସିକରି ସବୁ ମାଏଟ୍ କେ ପାପଲି ପାପଲି ଏକା ଦେବା, ତ ଫିର୍ ପାଣି ଏକା ପଲାବା। ତ ଇ ବାଗିର୍ ରାଉଣ୍ଡିଂ କରି ଟିକେ ଦେଲେ ସେ ବାଗିର୍ ପାପଲାବାଟା ଟିକେ କମ୍ ହେସି, ଆର୍ ହେଲେ ବି କେତେ ଦିନ ଟିକେ ଲାଷ୍ଟିଂ କରବା। ତ ଯଦି ହେ ସାଙ୍ଗେ ଏକା ଯଦି ଭିତରେ ମାଏଟ୍ ଭରି ଦେବି ବଏଲେ ସକାଲ ପଉ ପଉ ସାଙ୍ଗେ ସାଙ୍ଗେ ମାଏଟ୍ କେ କାଢ଼ି ଦେଇଥିବା। ତ ସେଥିର୍ ଲାଗି ଗଲା ବର୍ଷ ଠାରୁ ଇ ବାଗିର୍ ଏକା ଭୋଲ ଚୁଟା ହଉଛେ। ଆର୍ ଯଦି ହେନ୍ତା କଲା ଏକା ପାଣି ଟିକେ ବଚଲା, ନାଇଁ ହେଲେ ଏବେ ବେଲବୁଡ଼େ ମାଟି ଚୁଟି ଦେଇଥିବ ତ ସକାଲ ପଉ ପଉ ଫିର୍ ମାଟିକେ କାଢ଼ି ଦଉଥିଲା। ତ ଏଟା ଗୋଟେ, ଆର୍ ଦୁଇଟା ଇଆଡ଼େ ଅଛେ। ତ ଇଟା ଗୋଟେ ବି ଭୋଲରେ ଯାଉଥିଲା ପାଏନ୍, ତ ଇଟା ଟିକେ ଗୋଟେ ଭୋଲ ଥିଲା କିନି, ହେଥିର୍ ଲାଗି ଇଟା ଟିକେ ଛୋଟ କର ବାନ୍ଧା ହେଇଛେ। ତ ଇଟା ଭୋଲ ନାଇଁ ଥିର୍ ନେ, ଫାରି କରି ମାଟି ଯାଉଥିଲା, ସେଥିର୍ ଲାଗି ଇଟାକେ ଉପରେ ଏକା ଦିଆ ହେଇଛେ। ତ ଇଟା ଦୁଇଟା ଭୋଲ ଅଛେ କିନି, ଇ ମୁଡ଼ସାରେ ଗୋଟେ ଆର୍ ସେ ମୁଡ଼ସାରେ ଗୋଟେ, ତ ହେଥିର୍ ଲାଗି ବଡ଼ କରି କରି ଇଟାକେ ଦିଆ ହେଇଛେ। ଦୁଇଟା ଭୋଲ ଏକା ମାଡ଼େ ଚୁଟି ଦେସି ବୋଲି, ଛୋଟ ଛୋଟ କରି ଚୁଟି ଦେଇଥିଲେ ବି ହେଇଥିତା, ହେଲେ ସେ ଭୋଲ ଗୋଟେ ବଡ଼ଟା କିନି, ହେଥିର୍ ଲାଗି ବଡ଼ କରି କରି ଏକା ଓସାର କରି ଦିଆ ହେଇଛେ ମାଟି ଇଟା। ତ ଦେଖୁଁ, ଇଟାକେ କେନ୍ତି କରବା ଯେ, ପାଣି ଆସଲେ ଧୁଇ ସେ ନେବା କି ଖଲଖଲେ ସେ ନେବା କି ଆର୍ ବାହାରି କରି ସେ କାଣା କରବା ଯେ, ମକେ ତ ଲାଗୁଛେ କେତେ ଦିନ ରହେବା ଏକା ବୋଲି। ତ ଭୋଲ ଚୁଟା ଚୁଟି ସରଲା, ତ ଚାଲ ଏବେ ଗାଧି ଗୁଧା କରି ଯିମା ସିଧା ଘର୍, ସିଧା ଘର୍। ତ ଆଜିର୍ ଲାଗି ଏତ୍କି ଖାଲି। ତ ଭିଡିଓରେ କେନ୍ତା ଲାଗଲା ତ କମେଣ୍ଟ ଗୋଟେ କରବ, ଯଦି ଭିଡିଓ ଭଲ୍ ଲାଗଲା ବଏଲେ କମେଣ୍ଟ, ଲାଇକ୍ ଗୋଟେ ଦବ। ତ ଇ ତମର ଡେବ୍ରି ସାଇଡ୍‌ରେ ଯେନ୍ ବୁଢ଼ା ଆଙ୍ଗ୍ଠିଟା ଅଛେ, ସେ ବୁଢ଼ା ଆଙ୍ଗ୍ଠିନେ ପୁଚୁକ୍ କରି ଚିପି ଦେଲେ କଲା ହେଇଯିବା ପଚକ୍ କରି। ତ ଆର୍ ଯେନ୍ ତମର ଖାଇ ସାଇଡ୍‌ରେ ଅଛେ ଯେନ୍ କଲା ଦାଗ ଗୋଟେ ଲମ୍ବା ହେଇକରି, ହେଟାକେ ଛୁଇଁ ଦେବ ଯେ ଧଲା ହେଇଯିବା। ଡେବ୍ରି ସାଇଡ୍ ଆଡ଼େ କଲା କରିଦେବ ଆର୍ ଖାଇ ସାଇଡ୍ ଆଡ଼େ ଧଲା କରିଦେବ। ତ ଆଜିର୍ ଲାଗି ଏତ୍କି ଖାଲି। ତ ଜଲ୍ଦି କରି ଆର୍ ଗୋଟେ ନୂଆ ଭିଡିଓ ଥି ଭେଟମା। ତ ଲାଗି ବାଏ ବାଏ।